ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନଙ୍କର ସାଙ୍ଗେ ଗୁଟେ ନୂଆ ରେସିପିଟେ ସେୟାର କରୁଛେଁ, ଯେନ୍ଟା କି ମସାଲା ଓଟ୍ସ ମୁଇଁ କେନ୍ତା ବନାସି ସେଟା। ତ ଚଲ, ଇଟା ବନାବାର ଆରମ୍ଭ କର୍ମା। ଆଉ ଗୁଟେ କଥା କହି ଦଉଛେଁ ସାଙ୍ଗମାନେ, ଇଟା ଖାବାର୍ ଲାଗି ବହୁତ ଭଲ୍ ଲାଗ୍ସି, ଆଉ ଦେହେ ଲାଗି ବହୁତ ଭଲ୍ ଜିନିଷ୍ ବି ଆଏ, ଆଉ ବହୁତ ହେଲ୍ଦି ଜିନିଷ୍ ବି ଆଏ, ଆଉ ୱେଟ୍ ଲସ୍ ଲାଗି ତ ବହୁତ ଭଲ୍ ଆଏ। ତ ଇଟା ବନାବାର୍ ଲାଗି ଆରମ୍ଭ କରୁଛେଁ। ତ ମୁଇଁ କଢ଼େଇଥି ତେଲ୍ ପକେଇଦେସି, ବଡ଼ ଚାମୁଚ ନେ ଚାମୁଚେ। ସେଥି ମୁଇଁ ଜିରା ଟିକେ, ସୁରଷ ଟିକେ ପକେଇଦେସି। ସେଟା ଫୁଟିଗଲା ପରେ ସେଥି ମୁଇଁ ମର୍ଚି ଆଉ ପିଆଜ ଆଉ ଭିସିଙ୍ଗା ପତର୍ ପକେଇଦେସି, ଆଉ ତାକେ ମୁଇଁ ଭଲସେ ଭାଜିଦେସି। କଲର୍ ଚେଞ୍ଜ ହେଇଯିସି ବେଲେ ମୁଇଁ ଖଣ୍ଡେ କ୍ୟାପ୍ସିକମ୍ କାଟିକିରି ନେଇଛେଁ, ଯେନ୍ଟା କି ପୁରା ଚୁନ୍ ଚୁନ୍ କାଟି ଦେଇଛେଁ, ଆଉ ଟମାଟର ଗୁଟେ କାଟିକିରି ନେଇଛେଁ, ସେଟା ବି, ଆଉ ସବୁକେ ପକେଇକିରି ହେଟାକେ ପୁରା ନରମ୍ ହେଇଯିସି ପର୍ଯ୍ୟନ୍ତ ମୁଇଁ ତାକେ ପୁରା ଭାଜି ଦେସି। ତାର୍ ପରେ ମୁଠେ ମଟର ଚନା ପକାସି, ଆଉ ମଟର ଚନା ସିଝିଗଲା ପରେ ଓଟ୍ସ ପକେଇଦେସି। ଓଟ୍ସ ପକାଲା ପରେ ସେଥି ମ୍ୟାଗି ମସଲା ପକାସି, ତାର୍ ପରେ ଟେଷ୍ଟ ଅନୁସାରେ ନୁନ୍ ଆଉ ହଲ୍ଦି ଟିକେ ପକେଇକିରି ମିକ୍ସ କରିଦେସି। ଇଟା ମିକ୍ସ କଲା ପରେ ସେଥି ମୁଇଁ ପାଏନ୍ ପକେଇଦେସି, ଯେନ୍ତା କି ଓଟ୍ସ ସିଝବା ବୋଲିକିରି। ତ ଇଟା ପାଏନ୍ ପକେଇକିରି ମିକ୍ସ କରିଦେସି ଆଉ ତାକେ ଢାପି ଦେସି କିଛି ସମୟ ଲାଗି। ତ ଇଟାକେ କିଛି ସମୟ ପରେ ଦେଖିପାରୁଥିବେ, ଓଟ୍ସ ମୋର୍ କେତେ ଭଲ୍ ପୁରା ସିଝି ଯାଇଛେ ଆଉ ପୁରା ବଢ଼ିଆ ହେଇଯାଇଛେ। ଇଟା ଏତ୍କି ହିଁ ପତଲା ଥିବା ସାଙ୍ଗମାନେ, ଆଉ ଇଟା ଗରମ ଗରମ ଖାଇଲେ ବହୁତ ଭଲ୍ ଲାଗ୍ସି। ଆଉ ଲାଷ୍ଟ ନେ ମୁଇଁ ଖାଇବାର୍ ଘି ଟିକେ ପକେଇଦେଲି, ଯେନ୍ଟା କି ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି ଆଉ ଫ୍ଲେଭର ବି ବହୁତ ଭଲ୍ ଆଏସି। ତ ଓଟ୍ସ ଇନେ ରେଡି ହେଇଯାଇଛେ। ତ କେନ୍ତା ଲାଗଲା କେନ୍ତା ନି, ନିହାତି କହେବେ। ଭଲ୍ ଲାଗଲେ ଗୁଟେ ଲାଇକ୍ କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବେ।